ସମସ୍ତଙ୍କୁ ଜୟ ଜଗନ୍ନାଥ। ଆଉ ଗୁଟେ ମୋ ନୂଆ ଭ୍ଲଗରେ ସମସ୍ତଙ୍କୁ ବହୁତ ବହୁତ ସ୍ୱାଗତ। ଆଶା କରୁଛେଁ ସମସ୍ତେ ବହୁତ ଭଲରେ ଥିବେ, ମୁଇଁ ବି ବହୁତ ଭଲରେ ଅଛେଁ। ତ ଇଟା ହଉଛେ ସକାଲ ସକାଲର 5 ବଜାର ଟାଇମର ଭିଡିଓ। ଆଉ ମୁଇଁ ସକାଲ ସକାଲୁ ଇଟା ନିକେ ବାସନ କୁସନ ଟିକେ ମଜା ଘସା କରୁଛେଁ। ଦେଖ, ବାହାରେ କିଛି, ମାନେ ଏନ୍ତି, ମାନେ ଉଖିଆ ବି ନାଇଁ ହେବାର୍ ତା, ଅନ୍ଧାର ଅନ୍ଧାର ଅଛେ। ଆଉ ଇଟା ସବୁ ଆମର ବାହାର ଲାଇଟ୍ ସବୁ ନିକେ ଜଲୁଛେ। ତ ସକାଲୁ କାମ ସାରିଦେଲେ ଟିକେ ଫୁରସତ୍ ହେଇଯାଏସି। ତ ରାତିରେ ମୁଇଁ ମଜା ଘସା ନାଇଁ କରି, ତ ଇଟା ସକାଲ ଟାଇମରେ ମୋର୍ ମଜା ଘସା ଟିକେ କରି ପକଉଛେଁ। ତ ରାତି ବେଲେ ଟିକେ ବହୁତ ଟାୟାର୍ଡ ଲାଗିଗଲା, ବହୁତ ଗୋଡ଼ ଟିକେ ଦରଦ ହେଲା, ତ ରାତି ବେଲେ ଆଉ ମୁଇଁ କିଛି କରି ନାଇଁ ପାରି। ତ ଇଟା ହେଲା ସକାଲୁ ସକାଲୁ ଉଠିକିନା 5 ବଜାରୁ ମୁଇଁ ସବୁ କାମ ସାରିଦେଲି। ଆଉ ସକାଲ ବେଲେ ବି ବହୁତ କାମ ହେଇଯାଏସି। ବାସନ ବୁସନା ଟିକେ ମଜା ଘସା ସରଲା ପରେ ଫୁଲ ତୋଲ, ତାପରେ ନିକେ ତମର ସବୁ ନିତ୍ୟ କାମ ସାରିକିନା, ଗଧା ପଧା ସାରିକିନା, ପୂଜା ପାଠ ସାରିକିନା ଫେର୍ ଟିଫିନ ବନା ଷ୍ଟାର୍ଟ ହେଇଯାଏସି। ତ ଇ ସବୁ କାମ ସକାଲ ବେଲେ ବହୁତ ହଡ଼ବଡ଼ି ନାଇଁ କରବାର୍ ପଡ଼୍ସି। ଆଉ ଦୁଆର ଦୁରେ ବି ଟିକେ ଝାଡୁ ଫାଡୁ କରବାର୍ ଅଛେ। ତ ଏନ୍ତି ମୁଇଁ କିଛି ଫଟାଫଟ କାମ ସବୁ ସାରି ଦଉଛେଁ ସକାଲ ସକାଲ। ତ ସକାଲ ମଜା ଘସା ମୋର୍ ସରି ସାରିଲା ପରେ ବାହାରେ ଦେଖ, ମୋର୍ ରୋଷେଇ ଘର ଆଡ଼େ ବାହାରେ ଏକା ନିକେ ଝରକା ଅଛେ, ତ ଝରକା ଭିତରେ ଏକା ନିକେ ସବୁ ବାସନ କୁସନ କେ ଭିତର ଆଡ଼େ ରଖିଦେମି। ମାନେ ଇନୁ ଏକା ନିକେ ମୁଇଁ ରଖିଦେସି, ସୁବିଧା ହେଇଯାଏସି। ମାନେ ଘର୍ କେ କିନ୍ଦ୍ରିକିନା ଆଉ ଯିବାର୍ ନାଇଁ ପଡ଼େ ନା, ଇନୁ ନିକେ ସବୁ ରଖିଦେଲେ ମୋର୍ ସୁବିଧା ହେଇଯାଏସି। ତାପରେ ଫେର୍ ଦୁଆରର ଯାହା କିଛି ଝାଡୁ ଫାଡୁ କରବାର୍ ଅଛେ, ସବୁ ଝାଡୁ ଫାଡୁ କରିଦେମି। ଆଉ ଇ ମଜା ଘସା ଜାଗାଟା ନିକେ ବହୁତ ସାରା ନିକେ କାଇ ବସିଛେ, ଦେଖି ଚାହିଁକିନା ଟିକେ ମୁଇଁ ଝାଡୁ କରସି। ସ୍ଲିପ୍ ହେଇଗଲେ ଗୋଡ଼ ବହୁତ ଅସୁବିଧା। ତ ଇନ ବ୍ଲିଚିଂ ପାଉଡର ଯେତେ ଦେଲେ ବି ନିକେ ଇ ଜାଗାଟି କାଣା ହେଲା ଯେ, ମାନେ ଇ ଜାଗାରେ ପାଣି ରହି ରହିକିନା ଏକା ନିକେ ବହୁତ ନିକେ ଏନ୍ତି ମାନେ ଫିସଲନ୍ ଅଛେ ଇ ଜାଗାରେ। ତ ଦେଖିକିନା ଏକା ମୁଇଁ ନିକେ ଝାଡୁ ଫାଡୁ କରୁଛେଁ। ଆଉ ଫିର୍ ବର୍ଷା ଦିନିଆ ତ ଛାନି ଉପର ଯେତେ ବର୍ଷା ହେଲେ ବି, ଯେତେ ବ୍ଲିଚିଂ ପାଉଡର ଦେଲେ ବି ନିକେ ଟିକେ ସ୍ଲିପ୍ ଏକା ହଉଥିସି ସେ ଜାଗା। ତ ଇନ ନିକେ ଫିର୍ ଫୁଲ୍ ତୁଲା ମୋର୍ ଷ୍ଟାର୍ଟ ହେଇଗଲା। ମୁଇଁ ସକାଲୁ ସକାଲୁ ଫୁଲ୍ ତୁଲା ବି ଦେଖ ଏନ୍ତି ତୁଲୁଛେଁ। ସେ ଗୁଟେ ଜାଗାରେ ଏକା ନିକେ ବହୁତ ସାରା ଗଛ୍ ଲାଗିଛେ, ସେ ପାଖେ ତିନି ଚାରିଟା ଗଛ୍ ମିଶିକିନା ଏକା ମୁଇଁ ସେ ଜାଗାରେ ବାନ୍ଧି ଦେଇଛେଁ। ତ ହେନ ବହୁତ ଫୁଲ୍ ମିଲି ଯାଏସି, ତ ସେ ଜାଗାରେ ମୁଇଁ ଫୁଲ୍ ତୁଲି ପକଉଛେଁ। ତ ମୋର୍ ବାସନ ମଜା ସରି ସାରଲା, ତାପରେ ଫୁଲ୍ ତୁଲା ସରି ସାରଲା ବି ଦେଖ ଉକିଆ ନାଇଁ ଆସବାର୍ ତ ଏତେ ଭଲସେ। ଇଟା ବେଶୀ ସେ ବେଶୀ 5:30 ଟାଇମ୍ ହଉଥିବା, 5 ବଜେ ଆଡ଼େ ମୁଇଁ ମଜା ଘସା ସାରିଦେଲି, ଫିର୍ 5:30ଟା ଆଡ଼େ ଇଟା ସବୁ ଫୁଲ୍ ତୁଲା ଚାଲିଛେ। ଫୁଲ୍ ତୁଲଲା ବେଲେ ମତେ ବହୁତ ଡର ଲାଗ୍ସି, କାଏଁ ବେଲେ ଗଛ୍ ପତରରେ ନିକେ ଆଜିକାଲି ଟିକେ ବର୍ଷା ଦିନିଆ ନିକେ କିଡ଼ା କାଙ୍କଡ଼ା ମାନେ ସବୁ ଥିବା, ଫେର୍ ଇ ଫୁଲ୍‌ରେ ବହୁତ ସାରା ଚାଟି ହେସି, ମତେ ବହୁତ ଡର ଲାଗ୍ସି, ମୁଇଁ ଡରି ଡରି ଏକା ଫୁଲ୍ ତୁଲସି। ଆଉ ଯଦି ଟିକେ ସକାଲ ପାହିଗଲା ବେଲେ ଆଉ ଗଛରେ କିଛି ଫୁଲ୍ ନାଇଁ ମିଲେ, ସମସ୍ତେ ଆସିକିନା ତୁଲି ନେଇ ଯାଏସନ୍, ଆଉ ମତେ କିଛି ଫୁଲ୍ ବି ନାଇଁ ମିଲେ। ତ ହେଥିର୍ ଲାଗି ଫାଷ୍ଟ ଉଠଲେ ନିକେ ମୋର୍ ନିକେ ମୁହଁ ଧୋଇକିନା ନିକେ ଫୁଲ୍ ତୁଲା କାମ୍। ଆଉ ଫୁଲ୍ ଯଦି ଯେନ୍ଟା ଟିକେ ଅଧେ ବି ତୁଲିଥିମି, ଆଉ ପଛେ ନିକେ ଯେତେବେଲେ 7, 7:30 କି 8 ବାଜିଯିବା ଆଉ ଫୁଲ୍ ତୁଲମି ବେଲେ କେନ୍ ଗଛରେ ବି ଗୁଟେ ଫୁଲ୍ ଆଉ ନାଇଁ ମିଲେନ, ସମସ୍ତେ ତୁଲିକିନା ନେଇଯାଇ ସାରିଥିସନ୍। ତ ଇଟା ହେଲା ଆମର୍ ପାଖେ ପାଖେ ଯାହା କିଛି ବେଲେ ସବକର୍ ଗୁଟେ କାମ୍ ଏନା ଯେ ଫୁଲ୍ ତୁଲା କାମ୍, ସକାଲୁ ଉଠଲେ ଫାଷ୍ଟ ଫୁଲ୍ ତୁଲା କାମ୍। ତ ଦେଖ, ଏନ୍ତା କିଛି ସବୁ ଫୁଲ୍ ଗଛ୍ ଅଛି। ଆଉ ସକାଲୁ ଆଉ ମତେ କିଏ ଭିଡିଓ କରବାର୍ ଥି ତ ହେଲ୍ପ ନାଇଁ କରନ୍। ନିଜର୍ ଭିଡିଓକେ ନିଜେ ଏକା ବନାବାକେ ପଡ଼୍ସି। ତ ବାହାରେ କିଛି ଏନ୍ତା ଷ୍ଟାଣ୍ଡ ମଡ଼େଇ ଦେଇଛେଁ ମୋବାଇଲର ଷ୍ଟାଣ୍ଡରେ ଏନ୍ତି ଭିଡିଓ କରବାର୍ ଲାଗି, ଆଉ ମୁଇଁ ନିଜେ ନିଜର୍ କାମ୍ ନିଜେ କରସି। ତ ହେଥିର୍ ଲାଗି ନିକେ ମୋର୍ ଭିଡିଓକେ ପ୍ଲିଜ୍ କିଛି ସ୍କିପ୍ ନାଇଁ କରବେ, ଲାଷ୍ଟ ଯାଏ ଦେଖବେ, ଆଉ ଭିଡିଓକେ ଲାଇକ୍ ଟେ ସେୟାର କରିଦେବେ, ଆଉ ଯାହା ଦ୍ୱାରା କି ନିକେ ଆମକେ ବି ଟିକେ ସପୋର୍ଟ ମିଲବା, କାମ କରବାର୍ ଲାଗି ଇଚ୍ଛା ଲାଗବା, ଆଉ ଭିଡିଓ ବନାବାର୍ ଲାଗି ବି ଇଚ୍ଛା ଲାଗବା। ଛୋଟ୍ କ୍ରିଏଟର ମାନଙ୍କର କିଛି ଆଶା ନାଇଁ ନା, ବେସ୍ ଖାଲି ଟିକେ ଏତ୍କି ଆଶା ଏ ଯେ ନିକେ ଟିକେ ସପୋର୍ଟ ମିଲବାରଟା ବଡ଼୍ ଜିନିଷଟେ। ଆଉ ନାହେଲେ ତ ସମସ୍ତେ ହେନ୍ତା ଭିଡିଓ କରିପାରସନ୍। ଆଉ ମୋର୍ ପାଖେ କିଏ ହେଲ୍ପ ନାଇଁ ନା ଯେ ମୋର୍ ଆଗେ ପଛେ କିଏ ମୋବାଇଲ ଧରି ଧରି ମୋର୍ ପଛେ ପଛେ ବୁଲବା। ନିଜର୍ କାମ୍ ନିଜକେ ଏକା କରବାକେ ପଡ଼୍ସି। ତ ଘରର୍ ସବୁ କାମ୍ ଭିତରେ ବି ନିଜର୍ ଭିଡିଓ ନିଜେ ଏଡିଟିଂ କର, ନିଜେ ଅପଲୋଡ କର, ବହୁତ ହେଇଯାଏସି। ତ ଚେଷ୍ଟା ମୁଇଁ ବହୁତ କରସି, କାମ୍ କରବାର୍ ଲାଗି ଇଚ୍ଛା ବହୁତ ଅଛେ, ବାକି ନିକେ କିଏ ହେଲ୍ପ ନାଇଁ କରନ୍। ଆଉ ସକାଲୁ ଦେଖ, ଘରେ ସମସ୍ତେ ଶୁଇଛନ୍, ମତେ କିଏ ଉଠବା ଆଉ ଭିଡିଓ କରବାର୍ ଲାଗି ହେଲ୍ପ କରବା? ତ ନିଜର୍ କାମ୍ ନିଜକେ ଏକା କରବାର୍ ଲାଗି ପଡ଼୍ସି। ତ ତାପରେ ଫୁଲ୍ ତୁଲା ମୋର୍ ସବୁ ସରିଗଲା। ଫୁଲ୍ ତୁଲା ସରିଗଲା ପରେ ନିକେ ମୁଇଁ ବାହାର୍ ଦୁଆର୍‌କେ ଯାହା କିଛି ଝାଡୁ ଫାଡୁ କରିଦେମି, ଆଉ ତାପରେ ଯାହା ମୋର୍ ଗଧା ପଧା ଏକା କର୍ମି। ତାପରେ ସେ ଆଗର୍ ଦିନ ଯେନ୍ ମାଖନ୍‌ଟେ ତୁଲିଥିନି, ସେ ମାଖନ୍‌ରେ ନିକେ ଏନ୍ତି ଦେଖିଲି ଯେ ନିକେ ମାଖନ୍ ତ ଅଛେ, ମାଖନ୍ ପତର୍ ଟିକେ ତୁଲମି ବୋଲିକିନା ଭାବଲି, ଆଉ ମାଖନ୍ ପତର୍ ଟିକେ ନିକେ ତୁଲୁଛେଁ। ତ ବାରିଆଡ଼େ ବି ମାଖନ୍ ପତର୍ ନିକେ ସମସ୍ତେ ନି ନୁଆ ଯାଇଛନ୍ ଯେ ବେଶୀ ମାଖନ୍ ପତର୍ ନି ନା, ବହୁତ ବାଛି ବାଛିକିନା ଟିକେ ଟିକେ ପୁରା ମାଖନ୍ ପତର୍ ଅଛେ। ତ ଟିପି ଟିପି ଟିକେ ଟିକେ ପୁରା ଏଇଟା ମୁଇଁ ଛିଡ଼େଇ ଦଉଛେଁ। ଆଉ ମାଖନ୍ ପତର୍ ବହୁତ ବୁଢ଼ା ହେଇ ଆସ୍ଲାନ, ତଲଟା ତ ନେଇନା, ଆଉ ବେଶୀ କିଛି ନେଇନା, ସମସ୍ତେ ନି ନୁଆ କରି, ଆମର୍ ଆଖର୍ ପାଖର୍ ସମସ୍ତେ ନି ନୁଆ କରି ସରିଗଲାନ। ତ ମତେ ବାଛିକିନା ଟିକେ ଟିକେ ଏକା ତୁଲବାକେ ପଡୁଛେ। ତ ଏଇଟା ବି ସବୁ ଅଗଧୁଆ ଆଗରୁ ନିକେ ତୁଲି ତୁଲା ଦଉଛେଁ। ଆଉ ପରେ ଗାଧଲେ ନିକେ ଭିତରକେ ପଶି ନି ହୁଏ, ମଶା ଚାପ୍ସି ବହୁତ, ଗଛ ପତର ତଲେ ତଲେ ବହୁତ ମଶା ଥିସି, ତ ଭିତରକେ ପଶିକିନା ଆଉ ତୁଲି ନି ହୁଏ। ତ ମୁଇଁ ଫୁଲ୍ ତୋଲା ସରଲା, ଝାଡୁ ଫାଡୁ କରି ସାରଲି, ତାପରେ ଏଇଟା ଶାଗ୍ ଟିକେ ତୁଲି ଦଉଛେଁ। ତ ଏ ଭିତରେ ଯାହା କିଛି ପତର ପୁତରା ଟିକେ ମିଲିଯିବା ତୁଲି ଦେମି। ଆଉ ପଛେ ନିକେ ମା ବାଛି ବୁଛା ଦେମେ ଆଉ ରଖିଦେମେ, ଆଉ ପରେ ମୁଇଁ ରନ୍ଧାରୁନ୍ଧି କରମି। ତ କଏଁସି ମାଖନ୍ ସାଙ୍ଗେ ଏଇ ମାଖନ୍ ପତରଟା ବହୁତ ବଢ଼ିଆ ଲାଗ୍ବା, ତ ତାର୍ ଲାଗି ଟିକେ ତୁଲି ଦଉଛେଁ ମୁଇଁ। ଆଉ ଦେଖ କେତେ ସୁନ୍ଦର ହେଇଛେ ନା ଟିପି ଟିପି ମାଖନ୍ ପତର। ଆଉ ମାଖନ୍ ତ ପତର ତ ଏଇ ବର୍ଷ ବହୁତ ବଢ଼ିଆ ଖାଏନୁ, ବହୁତ ସାରା ମାଖନ୍ ପତର ଖାଏନୁ। ବାକି ନିକେ ଇ ମାଖନ୍ ପତରରେ କାଣା ହେଲା ଯେ ନିକେ ଗୁଟେ ବି ଫଲ୍ ନାଇଁ ଆସବାର୍, ଗୁଟେ ବି ସୁତି ନାଇଁ ଆସଲା, ମାନେ ଗୁଟେ ବି ଫିମେଲର ଫୁଲ୍ ଏକା ନାଇଁ ଫୁଟି ଇ ଗଛନେ। ତାପରେ ଇନ ନିକେ କାଣା କରବେ, ଧର୍ ସକଲେ ଖାଲି ଗୁଟେ ମାଖନ୍‌ଟେ ଫଲଲା, ଆଉ ନିକେ ନାଇଁ ଫଲଲେ ହେଲେ କାଣା କରାଯିବା? ଆଉ ମରିଚ ବି ଦେଖ, ଇନ ନିକେ ମୋର୍ ଘରଟା ବିଲକୁଲ ଏକା ଫଲ୍ ନାଇଁ ଆସି। ତାପରେ ମୋର୍ ବନିଗଲା ଗାଧା ପାଧା ସରଲା ପରେ ଟିଫିନ୍, ଯେନ୍ଟା ଯେ ଚନା ତରକାରୀ ଆଉ ପରେଠା। ତ ସବୁଠୁ ଫାର୍ଷ୍ଟ ନିକେ ଚନା ତରକାରୀ ପରେଠା ଆପଣମାନକେ ଟେଷ୍ଟ କରୁଛେଁ, ତାପରେ ମୁଇଁ ଟେଷ୍ଟ କରମି। ଆଜିର ଟିଫିନ୍ ଥିଲା କିଛି ଏନ୍ତି। ତ ଦୁଇ ପହର ଖାନା ପିନା ସରିଗଲା। ତାପରେ ଆମେ ସନ୍ଧ୍ୟା ବେଲେ, ଇଟା 4:30 ଟାଇମ୍ ହେଇଛେ, ନାନୀ ଆର୍ ମୁଇଁ ପଲେଇ ଆଇଛୁଁ ଖେତ୍ ଆଡ଼େ। ତ ଖେତ୍‌କେ ଦେଖବାର୍ ଲାଗି ପଲେଇ ଆଇଛୁଁ। ତ ଟିକେ ବହୁତ ଖରା ଖରା ହଉଛେ, ମୁହୁଁ ସାମ୍ନାନେ ବହୁତ ଖରା ବାଜୁଛେ। ଆଉ ସମସ୍ତଙ୍କର ଧାନ୍ ମାନେ ଦେଖ, ରୋଡ ସାଇଡ୍ ସାଇଡ୍‌ରେ କେତେ ସୁନ୍ଦର ହେଇଛେ, ପୁରା ଗ୍ରୀନ୍ ଗ୍ରୀନ୍ କଲର୍, ପୁରା ବଢ଼ିଆ ହେଇଛେ ଧାନ୍। ମାନେ ସବୁ ଝାର୍ ଘିଚା ସରିଗଲା କେ ଧାନ୍ କେତେ ସୁନ୍ଦର ହେଇଛେ। ଆଉ ମୁଇଁ ପଲେଇ ଆସଲି ଆମର୍ ଖେତ୍ର ହିର୍‌କେ। ଆଉ ଆମର୍ ଖେତ୍ର ହିର୍‌ରେ ଦେଖ, କିଛି ଏନ୍ତା ଏକା ରାସ୍ତା, ପୁରା ସପୁର ସପୁର ରାସ୍ତା, ଆଉ ବହୁତ ଝାଡ଼ ଅଛେ, ବହୁତ ଝାର ଅଛେ ଯେ ମତେ ତାର୍ ଲାଗି ବହୁତ ଡର ଲାଗ୍ସି, ତଥାପି ଡରି ଡରିକିନା ପଲେଇ ଆଇଛେଁ। ତ ଆମର୍ ଧାନ୍ ବି ଦେଖ କେତେ ସୁନ୍ଦର ହେଇଛେ। ତ ଖାଲି ଆମର୍ ଧାନ୍‌ରେ ନିକେ କିଛି ନାଇଁ, ଏବେ ଖାଲି ଖତ୍ ଛିଟବାର୍ ପଡ଼ବା ଆଉ ଥରେ, ମାନେ ସେକେଣ୍ଡ ଥର ଖତ୍। ଆଉ ନାଇଁ ହେଲେ ନିକେ ଧାନ୍‌ର ନିକେ ସବୁ ଯାହା କିଛି ତାର୍ ଯେନ୍ ପିଲ୍ ଝେଲାନ୍ସି ସେଟା ନାଇଁ ଆନିପାରେ, ମାନେ ଧାନ୍‌ଟା ନିକେ ବସି ଯାସି। ତ ଏବେ ନିକେ ସେକେଣ୍ଡ ଥର ଖତ୍ ଯାହା ଲାଗ୍ବା। ବାକି ଧାନ୍‌ଟା ବହୁତ ବଢ଼ିଆ ହେଇଛେ, ବହୁତ ପତଲା ଥିଲା, ତଥାପି ନିକେ ମୋର୍ ଶାଶୁ ଆସିକିନା ମଝି ମଝିରେ ଖଞ୍ଜେନ୍ ଦେନେ ଆଉ ବହୁତ ବଢ଼ିଆ ହେଇଥିଲା। ଆଉ ଆସ୍ଲା ବେଲେ ଇଟା ମାନେ ହିର୍‌ର ସାଇଡ୍‌ରେ ନିକେ ଥିଲା ପୁରା ଫୁଲ୍। ଆଉ ଇ ପୁରା ଫୁଲ୍‌କେ ମୁଇଁ ନେଇ ଜାନିକିନା ତୁଲିକିନା ପଲେଇ ଆସ୍ଲି। ବେଲେ ଆମର୍ ଇଆଡ଼େ ନିକେ ପୁରା ଉଆଁସ୍ ନାଇଁ ହେବାର୍ ଯାଏଁ ଫୁଲ୍ ନାଇଁ ତୁଲା ଯାଏ, ତ ମୁଇଁ ଇଟା ନେଇ ଜାନିକିନା ଫୁଲ୍‌ଟେ ତୁଲି ଆନ୍ଲି। ଆଉ ଇ ଫୁଲ୍ କେତେ ସୁନ୍ଦର ଦେଖାଯାଉଛେ ଦେଖ। ଯେନ୍ତା ଯେ ପୁରା ଗୁଟେ ନିଆଁ ଜଲ୍ଲେ ଯେତେ ସୁନ୍ଦର ନାଇଁ ଦେଖାଯାଏସି ଅଗ୍ନି ଶିଖା ଭଲିଆ, ତ ହେନ୍ତା ଦେଖ, ଅରେଞ୍ଜ କଲର୍ ଆଉ ରେଡ୍ କଲର୍‌ର କମ୍ବିନେସନ୍‌ର ଫୁଲ୍ କେତେ ସୁନ୍ଦର ଦେଖାଯାଉଛେ। ଆଉ ମୁଇଁ ମୁସ୍କାନକେ ଧରିଦେଲି, ସେ ଖୁସ୍ ହେଇକିନା ଧରିକିନା ଚାଲୁଛେ। ଆଉ ଇଟା ଆମର୍ ଆଡ଼େ ପୁରା ଦିନ ନିକେ ଝିଅମାନେ ନିକେ ପୂଜା କରସନ୍, ତାଙ୍କର୍ ହାତୀ ଘୋଡ଼ା ମାନକେ ବନ୍ଧାସନ୍ ଆଉ ପୂଜା କରସନ୍ ଆଉ ଖେଲସନ୍। ତ କେତେ ସୁନ୍ଦର ହେଇଛେ ଫୁଲ୍। ଆଉ ଇଟା ଫିର୍ ଆମେ ଖେତ୍ ଆଡ଼ୁ ଦେଖି ଦୁଖା କିନା ଇଟା ଘର୍ ଆଡ଼େ ଫିରୁଛୁଁ। ତ ସମସ୍ତଙ୍କର ଖେତ୍ର ଧାନ୍ ମାନେ ବହୁତ ବଢ଼ିଆ ହେଇଛେ। ଆଉ ଇଟା ଆମର୍ ଖେତ୍ର ଆଗାଡ଼େ ଅଛେ ଗୁଟେ କପା ଆଁଟ୍। ଆଉ ଇ କପା ଆଁଟ୍‌ରେ କପା ଚାଷ୍ କରାଯାଇଛେ। ରେହେଲ୍ ବି ଇ ବର୍ଷ ସମସ୍ତଙ୍କର ବହୁତ ବଢ଼ିଆ ହେଇଛେ, କପା ବି ବହୁତ ବଢ଼ିଆ ହେଇଛେ। ତ ଆମେ ଚାଲନୁ ଇଟା ଘର୍ ଆଡ଼େ। ତ ଖେତ୍‌ରୁ ଆସ୍ଲା ପରେ ଏକା ଭଲ୍ ଟିକେ ଲାଗ୍ଲା। ମାନେ ଖେତ୍‌କେ ଟିକେ ଆମେ କିସାନୀ ଲୋକ୍ ଯଦି ନାଇଁ ଦେଖିଲେ ମନ୍ ବି ନାଇଁ ବୁଝେ। ତ ଧାନ୍‌ର କାଣା ହେଲା କେନ୍ତା ହେଲା କିଛି ଜାନି ହେସି, ଖେତ୍ ଯାଉଥିଲେ ଆସୁଥିଲେ। ତାପରେ ଘରକେ ଆସି ସାରଲା ପରେ ମୁଇଁ ନିକେ ଟିକେ ନିକେ ପାଲ୍ଟା ପୁଲ୍ଟି ମୁହାଁ ମୁହାଁ ଧୁଆ ଧୁଇ ସାରଲା ପରେ ଟିକେ ଚା ବନାଲି। ଆଉ ମୋର୍ ତ ଚା ଛାଡ଼ି ଏକା ନାଇଁ ପାରେ ମୁଇଁ। ତ ଚାର ଆନନ୍ଦ ସମସ୍ତେ ବି ନିଅନ୍, ମୁଇଁ ବି ଚା ଟିକେ ପିଇକିନା ମନ୍ ଶାନ୍ତି କଲି। ତ ଆଜିର ଭିଡିଓ ଭଲ୍ ଲାଗଲା ବେଲେ ପ୍ଲିଜ୍ ଗୁଟେ ଲାଇକ୍, ସେୟାର, ସବସ୍କ୍ରାଇବ୍ ଟେ ସିଓର କରିଦେବେ। ଆଉ ମୁଇଁ ନିକେ ଆଜିର ଭିଡିଓକେ ଇ ପାଖେ ଏଣ୍ଡ କରୁଛେଁ। ଫେର୍ ମିଲମା ଗୁଟେ ମୋର୍ ନୂଆ ଭିଡିଓରେ। ଆଉ ସେ ଯାଏ ମତେ ବିଦାୟ ଦିଅନ୍। ଟାଟା, bye bye.